ହ୍ୟାଲୋ ଏଭ୍ରିୱାନ୍, ସବକୁ ମୋର୍ ଜୁହାର, ୱେଲକମ୍ କରୁଛେଁ ଗୁଟେ ମୋର୍ ନ୍ୟୁ ବ୍ଲଗ୍‌କେ। ମୋର୍ ଭାଇ ବହେନ୍ ମାନକେ ରାଖୀ ପୂର୍ଣ୍ଣିମା ଢେର୍ ସାରା ଶୁଭକାମନା। ସଂସାରର ସବୁ ସମ୍ପର୍କ ଭିତରୁ ସବୁ ନିଆରା ଆଉ ପବିତ୍ର ହେଉଛେ ଇ ଭାଇ ବହେନ୍‌ର ଭାବ୍। ଗୋଟେ ସୂତା ଗଣ୍ଠିଥି ବନ୍ଧା ହେଇଥିବା ଅସୁମାରୀ ସ୍ନେହ, ଶ୍ରଦ୍ଧା ଆଉ ବିଶ୍ୱାସର ରଙ୍ଗ। ସାନ୍ ବଡ଼୍ ଖଟା ମିଠା କଲି ଆଉ ସବୁ ସୁଖ ଦୁଃଖରେ ସାଙ୍ଗ୍ ହେଇ ଠିଆ ହେବାର ପ୍ରତିଶ୍ରୁତି। ତ ସାଙ୍ଗମାନେ, ଆଜିକା ତ ଆମର ଆଡ଼େ ରାଖୀ ବାନ୍ଧୁଛନ୍। କହୁଥିଲେ କି 2 ଦିନ୍‌ନ ରାଖୀ ହେବା ବୋଲିକରି। ହେଲେ କିଏ କହୁଛେ ଆଜି ବାନ୍ଧମା ତ କିଏ କହୁଛେ କାଲି। ତ ଆଜିକା ଭାବିଲୁ କି ଆମେ ଆଜି ହିଁ ଠିକ୍ ଦିନ ଆଉ ଆଜି ହିଁ ରାଖୀ ବାନ୍ଧମା ବୋଲିକରି, ଆଉ ରାଖୀ ବି ବାନ୍ଧି ପକାଲୁ। କେନ୍ କେନ୍ ଭାଇ ବହେନ୍ ମାନେ କାଏଲ୍‌କେ ଜଗିଛ ରାଖୀ ବାନ୍ଧବାର୍ ଲାଗି ନିଜର୍ ଭାଇକେ, ତ କମେଣ୍ଟରେ କହିଦେବ। कच्चे धागों का ये रिश्ता बन जाता है बचपन से, मरते दम तक साथ निभाए, बंध के रक्षा बंधन से। फूलों का, तारों का सबका कहना है। चार दिशाओं जैसी तुम हो मेरे लिए जरूरी, तुम ना हो तो हर दिन आधा, हर एक शाम अधूरी। कभी मुझसे है बड़ी माँ जैसी तू, कभी दोस्त मेरी। साथ तेरा, हर बात तेरी, वो किस्से मुस्कुराने के। बस प्यार तेरा सच्चा, सब रिश्ते हैं दिखावे के। ଆମର୍ ଭାଇ ବହେନ୍‌ର ରକ୍ଷାବନ୍ଧନ ଯଦି ତୁମକେ ମାନକେ ଭଲ୍ ଲାଗଲା ବେଲେ ଲାଇକ୍ ଆଉ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ରହିଲି, ଜୟ ମା ସମଲେଇ।